କାଣା, କାଣା ଗୁଟେ ଏଟା? କାଣା, କାଣା ଗୁଟେ? ଦେଖିଲୁ ଧଲା ମୁହଁ। ହଁ। ଏ, କିଏ, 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 କିଏ? ନାଇଁ, ଆଗକେ ନାଇଁ, ନାଇଁ। ଏ ଭାଇ, ସେଟା ଫେଲି, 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 ସେଟା ଫେଲି। ତ ହେ ସାଙ୍ଗମାନେ, ଦେଖିପାରୁଥିବେ ଆମର୍ ପଡ଼ା ରାତିରେ ଦେଖିପାରୁଥିବେ। ଆଜି ମଣ୍ଟୁର ମୋବାଇଲରୁ ବ୍ଲଗ୍ଟେ ବନଉଛେଁ। ଆର୍ ଇଟା ସେ କୁଆଁ ଆମେ ବଏମୁ ଇନେ। ବର୍ତ୍ତମାନ ପାଇପ୍ ଲମିଛି ତଲକୁ, ଦେଖିପାରୁଥିବେ ପାଣି ଅଛେ ତଲେ। ଇଆଡ଼େ ଗୁଟେ ଅଛେ ଗୁଟେ ଭୂତନାଥ ରାଜା। ଆର୍ ଆମର୍ ପଡ଼ାରେ ଭୂତ ଭୂତା ଦେଖିପାରୁଥିବେ, ଜାଗା ଦେଖିକି ଜାନିପାରୁଥିବେ ଯେ ଭୂତ ଭୂତା ହେନ୍ତା କାଣା ଗୁଟେ ଥିବା ଟପିକ୍ ଟାଇପ୍ର। ଆର୍ ଯାଉଛୁଁ ଧୀରେ ଧୀରେ ପଡ଼ାର୍, ଆଜି ପୁରା ସବୁ ଦେଖାମି। ଆର୍ ପଡ଼ାର୍ ସବୁ ଦେଖାମି। ତ ଦେଖିପାରୁଥିବେ ଏନ୍ତା ତଲକେ, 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 ତଲକେ ଗଲେ। ତ ଆମେ ଇଟା ପଡ଼ାର୍ ଲାଷ୍ଟ ଆଡ଼େ ଯାଉଛୁଁ, ତଲି ପଡ଼ା ଆଡ଼େ। ଦେଖିପାରୁଥିବେ ଇଟା ଆଡ଼େ ଅନ୍ଧାର, ଇଆଡ଼େ ଅନ୍ଧାର। ବାକି ସାଡ଼େ ରେଙ୍ଗଟୁ ଆସୁଛେ, ଜୁମ୍ ଟିକେ ମାରି ଦଉଛେ, ଅନ୍ଧାର ନାଇଁ ଦିଶି। ତ ଚାଲୁନ୍ ଇଆଡ଼େ ଯିମା। ଅନ୍ଧାର ହେଇଛେ ଭାଇ, ତୋତେ ଡର ଲାଗ୍ସି କି ନି? ବହୁତ। ଭୂତ ପେତ? ହେଇଥିଲେ ମୁଇଁ ପଛେ ଅଛେ। ଏ ଭାଇ, ମତେ ବାକି ଧୁମ୍ ଡର ଲାଗ୍ସି ହେଲା, ହାତ ଧରିଥା, ହାତ ଧରିଥା, ଡରେଇ ଦେବି। କାଣା କରସୁ ରେ? କାଣା ହଉଛୁ? ପୁଆଲେ ମୁଇଁ ସାଫ ସଫା କରୁଥିଲି ଭାଇ, ବାକି ଇ ବାବା, ଆସ୍ ଯିମା ତଲି ପଡ଼ା ଆଡ଼େ। ଦେଖିପାରୁଥିବେ। କାଣା, କାଣା ଗୁଟେ ଏଟା? କାଣା, କାଣା ଗୁଟେ? ଦେଖିଲୁ ଧଲା ମୁହଁ। ଏ, କିଏ, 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 କିଏ? ନାଇଁ, ଆଗକେ ନାଇଁ, ନାଇଁ। ଆଶିଷ, ମୁଇଁ ଆମର୍ ଘର୍ ଆଡ଼େ ଯାଉଛେଁ, ଇଆଡ଼ୁ ବଲ୍ ତ, ହିଆଡ଼ୁ ଯିବାର ଦମ୍ ନାଇଁନ। ଏ ଭାଇ, ସେଟା ଫେଲି, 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 ସେଟା ଫେଲି। ଭାଇ, ଭାଇ, ଫେଲି ସେଟା ବୋ। କିଏ ଗୁଟେ ତ ଅଛେ। ଏ ଭାଇ, ଚାଲ୍, ଚାଲ୍, ମୁଇଁ ତଲି ପଡ଼ା ଆଡ଼େ ପଲାମା, ତଲି ପଡ଼ା ଆଡ଼ୁ କାହା କାହାକେ ଧରିକରି ଆମା। ଚାଲ୍, ଚାଲ୍। ଆର୍ ହାଡ଼େ ଯିବାର ଦମ୍ ନାଇଁନ ବାବୁ। ପଛଆଡ଼େ କିଏ କିଏ ଆଉଛେ ମାନେ। ଇବା, ଇଟା ସେ ମାସ୍କ କାଇଁ ଯିବ? ଇବ, ଇବ, ଇବ। ଇଟା ସେ ମାସ୍କ ବାକି। କେନ୍ତି କେନ୍ ଆଡ଼େ? କିଏ କେନ୍ ଆଡ଼େ ଅଛେ କେନ୍? ଇବା, ଇଟା ମାସ୍କ ଲଗାଇବ ଆଶିଷ? କାହିଁ ହେଲା ବୋ? ଇବା କାଣା ଉଡ଼େଲା? ସାଙ୍ଗମାନେ, ଆପଣ ତ ଦେଖିପାରିବେ ଭୂତ କେନ୍ତା ଦିଶୁଥିଲା ଯେ। ଭୂତ ଫୁତ ତ କିଛି ନାଇଁନ ସାଙ୍ଗମାନେ, ମୂଲ୍ୟ ନାଇଁ ଡରୁନ୍। ଭୂତଟା ହଉଛେ ମୁଇଁ, ସେ ତ ମାସ୍କ ନେଇଗଲା, ଆଉ କାଣା କହେମି। ଫିର୍ ବି ଟିକେ ଟିକେ ଭିଡ଼ିଓରେ ଜଣା ପଡୁଥିଲା। ଏଟା ମୁଇଁ ଘରକେ ପଲେଇ ଆନିନ। ତ ମିଲମା ଆର ବ୍ଲଗ୍ରେ। ଆଉ କିଛି ନାଇଁ ମିଲୁଥାଏ କଣ୍ଟେଣ୍ଟ, ତ ମୋର ଏକ୍ଜାମ୍ ବି ଚାଲିଛେ, ଆଉ ବୋରିଂ ଲାଗୁଥିଲା ବୋଇଲେ ଭିଡ଼ିଓଟେ ବନେଇଦେସି ଭାବିନି। ଆଉ ମିଲମା, ଟାଟା, ଆର ବ୍ଲଗ୍।